ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ହେଇଥିବେ। ଆଜି ଫିର୍ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ ସମସ୍ତଙ୍କେ ସ୍ୱାଗତ କରୁଛେଁ। ତ ଆଜି ହଉଛେ ଆମର ଇନ ଭୋଟ୍ ବଲଦ। ତ ଆଜି ମୁଇଁ ଟିକେ ଜଲ୍ଦି ଉଠିଲି, ହେଥିର୍ ଲାଗି ଭୋଟ୍ ଦେଇ ଯିବାର ଅଛି କିନି। ତ ଦୁଆର ଘର ବନ୍ଧା ଚତରା ମୋର୍ ସରିଗଲାନ, ଖୁରି କୁନା ପତର୍ ମଜା ଘସା ସରିଗଲାନ। ତ ପାଏନ୍ ନାଇଁ ଆସବାର୍, ନାହେଲେ ଗାଧି ବୁଡ଼ି ବି ପକେଇ ସାରତି। ଆଜି ନାଇଁ ଆସବାର୍ ତାଲି, ମାନେ ଟାଇମ୍ ନାଇଁ ହେବାର୍ ତାଲି, 6 ନି ବାଜବାର୍ କିନି, ହେଥିର୍ ଲାଗି ନାଇଁ ଆସବାର୍। ତ ଆଜ୍ ସେ ଦିନ୍ ଏ, ଯେନ୍ ଦିନ ଆମେ କିନ୍ ଭଲ୍ ଏ, ଯେନ୍ ଯାହାକେ ଭୋଟ୍ ଦେମୁ ଆରୁ 5 ବର୍ଷ ତକ୍ ଆମର୍ ଉପରେ ଶାସନ୍ କରବା। କେନ୍ ଜିତବା ଯେ ତ ମୁଇଁ ନାଇଁ କହିପାରେ ବଲ ତ, ବାକି ଏଥର କମ୍ପିଟିସନ୍ରେ ଅଛନ୍ ଶଙ୍ଖ ଚିହ୍ନ ଆର୍ ପଦ୍ମ ଚିହ୍ନ। ବାକି କେନ୍ ଇନ ଜିତବା ଯେ ମୁଇଁ ନାଇଁ କହିପାରେ। ବାକି MLA ତ ଯିଏ ବି ହେଇଯିବା, ଲେକିନ୍ ସେ ମୁଖ୍ୟମନ୍ତ୍ରୀଟା ଏଥର କିଏ ଆସୁଛେ ଯେ ମୁଇଁ କହି ନାଇଁ ପାରେ। ସୋ, ଚାଲନ୍ ଫିର୍ ଆଜିର ଭିଡ଼ିଓଟା ଆମେ କଣ୍ଟିନ୍ୟୁ କର୍ମା। ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିବେ। ମୋର୍ କାମ୍ ଅଛି, କାମ୍ ସରି କରି ମତେ ଭୋଟ୍ ଦେଇ ଯିବାର ଅଛି, ତ ହେଥିଲାଗି ବାଏ। ଚାଲ କଣ୍ଟିନ୍ୟୁ। ଆଜି କିନି 12 ତାରିଖ ଆର୍ ଆଜି ହଉଛେ ଆମର୍ ଗାଁ ତି ଭୋଟ୍। ଆରୁ ଭୋଟ୍ ବୁଥ୍‌ରେ କିନି, ମାନେ ଯେନ୍ ସ୍କୁଲରେ ଅଛେ ଭୋଟ୍ ଆଜି ଦେବେ କିନି, ତ ହେନ କିନି ଆମର୍ ଗାଁ ସାରା ଲୋକ୍, ତ ପୁରା ଗୁଟେ ବୁଥ୍‌ରେ ଦେବେ। ତ ଅଲଗା ଅଲଗା ପଡ଼ାର୍ ଲୋକ୍ କିନି ଆସି ସାରଲେ ନା ଅଲରେଡ଼ି, ମାନେ ଲାଇନ୍ ଲାଗି ସାରଲେ ନା, 7 ବଜେ ଷ୍ଟାର୍ଟ ହେବା ଭୋଟ୍ ବୋଲୁଛନ୍। ତ ହେଥିର୍ ଲାଗି ଆଜ୍ ଆମେ ବି ଜଲ୍ଦି ଉଠଲୁ, ଜଲ୍ଦି ଯିମୁ ଆର୍ ଜଲ୍ଦି ଦେଇକରି ସକାଲୁ ସକାଲୁ ପଲେଇ ଆସ୍ମୁ ବୋଲି, ଲେକିନ୍ ସେଟା ସମ୍ଭବ୍ ନାଇଁ ହେଇପାରେ। କାରଣ ଅଲଗା ପଡ଼ାର୍ ଲୋକମାନେ କିନି ଗାଡ଼ି ଗାଡ଼ି କରି ଏନ୍ତା ଆସ୍ଲେ ନା ବୋଲି ବୋଲି କରି ଏନ୍ତା ଶୁନବାର୍ ଲାଗି ମିଲଲା। ତ ମୁଇଁ ଭାବଲି ଆର୍ କାଏଁ ଯେ ତନ୍ଦ୍ରା ହେମି ଆର୍ ତର୍ବର୍ ହେମି, ତାଲି କିଛି ଲାଭ୍ ତ ନାଇଁ ଦିଏ। ହେନ୍ତା ବି ଯାଇକରି ହେଇ ତ ଲାଇନ୍‌ରେ ଠିଆ ହେବାର୍ ପଡ଼ବା, ତ କାମ୍ କବାର୍ ସାରି କରି ଏଖା ଯିମି ଭାବଲି। ତ ତାପରେ କିନି ଇଟା ଖର୍ସି ଥିଲା, ତ ମୁଇଁ ହେଦିନ କିନି ଟିକେ ବାକି ଢାଲିଥିଲି, ଲେକିନ୍ ଢାଲିଥିଲି ଯେ କାଣା କରବ, ସେଟା ଏତ୍କିଟେ ମାନେ କାଦୋ ହେଇଯାଇଥିଲା ଯେ କାଁ କର୍ମା କହ। ତ ହେଦିନ କିନି ଜଣେ କମେଣ୍ଟ କରିଥିଲେ, ଏନ୍ତା ହି ଦେବ୍ କମାବେ ଆର୍ ବୁଡ଼ାବେ ଆର୍ ତମେ ସବୁଦିନ୍‌କେ ଖର୍ସିରେ ଢାଲି ଢାଲି ହି ତମର୍ ଦିନ୍ ଯିବା କେଁ ବୋଲିକରି। ତ କାଁ କର୍ମା କହ, ଇଟା ହି ତ ଭଗବାନ୍‌କେ ସାୟଦ୍ ମାଗି ଆନିଛୁ ଏନ୍ତା ଲାଗ୍ସି। ଆମର୍ ଇଚ୍ଛାରେ କିନି କିଛି ବି ନାଇଁ ହୁଏ, ଭଗବାନ୍ ନାଇଁ ଚାହେଁଲେ କିନି ଆମର୍ ଜୀବନରେ କିଛି ବି ନାଇଁ ହୁଏ। ମଣିଷ୍ ଜୀବନରେ କିନି ସେଟା ଭଗବାନ୍‌ର ଲେଖ୍ଲାଟା ଏ। ଦେଖ, ରାଧା କୃଷ୍ଣ ଭଲ୍ ପାଇଥିଲେ, ସେମାନେ ବନରେ ଜଙ୍ଗଲରେ ବିହା ବି ହେଇଥିଲେ, ଲେକିନ୍ କାଁ କର୍ମା କହ, ବ୍ରହ୍ମାର ନେତୃତ୍ୱରେ ବିହା ବି ହେଇଥିଲେ, ଲେକିନ୍ ସେମାନେ ଆଜ୍ ବି ଗୁଟେ ପ୍ରେମୀ ଆର୍ ପ୍ରେମିକା ହେଇକରି ଅଛନ୍। ସେମାନେ କେବେ ବି ସ୍ୱାମୀ ସ୍ତ୍ରୀ ବାଗି ନାଇଁ ରହିପାରିଲେ। ସେମାନେ ଦୁନିଆକେ ଭଲ୍ ପାଏବା ଶିଖାବାର୍ ଲାଗି ଆସିଥିଲେ। ଭଲ୍ ପାଏବାର୍ ମତଲବ୍ ଇଟା ନାଇଁ ସେ ଯେ ଆମେ ଦୁଇ ଜଣକେ ଦୁଇ ଜଣ ବାହା ହେଇ ପକାଲେ ହିଁ ସେ ଭଲ୍ ପାଏବା ସକ୍ସେସ୍ ହେସି, ହେଟା ବିଲକୁଲ୍ ନାଇଁ ସେ। ଯେନ୍ ମନକର୍ ଲଭ୍ କିନି ସକ୍ସେସ୍ ନାଇଁ ହୁଏ କିନି, ସେମାନେ ହେ ଦୁନିଆରେ ଅମର୍ ହେଇଯାଇଛନ୍, ଜାନିଛ। ଆର୍ ସେ ମନକର୍ ହି ଲୋକ୍ ଉଦାହରଣ ଦେସନ୍ ଯେ ଦେଖ ରାଧା କୃଷ୍ଣକେ ଦେଖ, ଦେଖ ସେ ହୀର୍ ରାଞ୍ଝାକେ ଦେଖ, ଦେଖ ଦେବ୍ ଆରୁ ପାରୋକେ ଦେଖ ବୋଲିକରି, ଦେବଦାସ ପାରୋ। ତ ହେନ୍ତା କାହାର୍ କିସ୍ମତ୍‌ରେ କାଣା ଲେଖା ହେଇଥିସି କିଏ କହି ନାଇଁ ପାରେ, ଲେକିନ୍ ଏତ୍କି ତ ଜାନିଥିବ ଯେ କିନି ଭାତ୍ ଘରର୍ ଝି କାଠ୍ ଘରେ ଆର୍ କାଠ୍ ଘରର୍ ଝି ଭାତ୍ ଘରେ ବୋଲିକରି। ତ ଇନ ଦୁଆର୍ ତ ଢାଲି ଦଉଛେଁ, ବାପା ହେଟା ଭୋଟ୍ ଦେଇ ଯିବାର୍ ଲାଗି ଦେଖୁଛ କିନି ସଜବତର୍ ହେଇକରି ବାହାରି ସାରଲେ ନା, ଆର୍ ମା'କେ ବି କଲ୍ କଲ୍ କରୁଛନ୍ ଜଲ୍ଦି ଚାଲ୍ ବୋଲିକରି। ତ ଜଲ୍ଦି ସକାଲୁ ସକାଲୁ 6 ବଜାକେ, ଇଟା 6 ନେ ବାଜିଥେ ତାଲି, ଜାନିଛ କିନି, 6 ବଜାକେ ଭୋଟ୍ ଦେମା ଆର୍ ପଲେଇ ଆସ୍ମା ବୋଲି। ତ ଇଟା 6 ନେ ବାଜିଥିଲା ତାଲି ମୁଇଁ ଦୁଆର୍ ଘର୍ ଇଟା ଢଲା ପୁଛା କରିଥିନି। ଆଜି ଟିକେ ମୁଇଁ ଜଲ୍ଦି ଉଠିନି ତ ଜଲ୍ଦି ମୋର୍ କାମ୍ କବାର୍ ସରିଗଲା। ତ ପାଏନ୍ ବି ନାଇଁ ଆସିଥିଲା ତାଲି, ଇଟା ଚୁଆଁର୍ ପାଏନ୍‌କେ ମୁଇଁ ଛେଦେ, ସେ ଯେନ୍ ଟାଙ୍କିର୍ ପାଏନ୍‌କେ ଛେଦେ ଛେଦେ କରି ଦୁଆର୍ ଢାଲୁଥିନି। ଦେବ୍ ତ ସାମାନ୍ ଆନି ଯାଇଛନ୍, ସାମାନ୍ ଆନିକରି ସେମାନେ ନାଇଁ ଫିରବାର୍ ତାଲ୍। ସେମାନେ ଆସ୍ଲେ ଫିର୍ ସେମାନକେ ଫିର୍ ବଟାମି ଯୁଗ୍ରେ ଯୁଗ୍ରା କରି ଯୁଗ୍ରେ ଲାଗଲେ ଯାଇକରି, ନାହେଲେ ଛାଡ଼ି ଦେସନ୍ ଜାନିଛ। ଯେନ୍ଟା କମ୍ କମ୍ ଥିସି କିନି ଛାଡ଼ି ଦେସନ୍, ଯେନ୍ଟା କି ଆମର୍ ଲାଭ୍ ଜିନିଷ୍ ଏ ସେଥି ହିଁ ଲସ୍ ହେସୁଁ ଆମେ, ଜାନିଛ କିନି। ତ ହେଥିର୍ ଲାଗି ଏନ୍ତା ଇଟା ତାପରେ ଜଲ୍ଦି ଜଲ୍ଦି ମୁଇଁ ଢାଲି ପକାସି। ଇ ମୁଡ଼ସାନୁ ସେ ମୁଡ଼ସା ତକ୍ ଢାଲବାକେ ପୁରା ଭିଡ଼୍ ପଡ଼ିଯାଏସି। ଆର୍ 6 ନେ ବାଜିଥିଲା ତ ମୋର୍ ପିଲା ଏବେକା ଯାଇକରି ବ୍ରଶ୍ କରି ଯାଉଛେ, 6 ବଜେ ସେ ଯାଏସି, ଟିଉସନ୍ ଯାଏସି ବଲ ତ, ସେଟାକେ ଟିଉସନ୍ ପଢ଼ଉଛୁ। ଅଂଶିକା ଟିଉସନ୍ ପଢ଼ାତି, ଲେକିନ୍ ସେ ଅଂଶିକାକେ ଯେନ୍ ମାଷ୍ଟର୍ ପଢ଼ାବା ସେ ହିଁ ଅଧା ପାଗଲ୍ ହେଇଯିବା, ହେଥିର୍ ଲାଗି ନାଇଁ ପଢ଼ାଏଁ ବୋଲିକରି କହେଲେ କାଁ କରବ? ସେ ଏତେ ବତରେ କଚକଚେନ୍ଟା କିନି କାଣା କହେମି, ମାନେ କାହାର୍ କଥା ଶୁନେ ନାଇଁ, କାହାର୍ କଥା ବୁଝେ ନାଇଁ, ତାର୍ ମନ୍କେ ମନ୍ ଜାଣା ଆସ୍ବା ସେ ସେଟା କର୍ବା। ତ ହେଥିର୍ ଲାଗି କିନି ସେ ମାଷ୍ଟର୍ ମାନେ ବି ଇରିଟେଟ୍ ହେଇଯାଏସନ୍, ତାକେ ଆମେ ପଢ଼େଇ ନାଇଁ ପାରୁଁ ବୋଲିକରି। ତ ଟିକେ ବୁଦ୍ଧି ପଶୁ ତାହାକେ, ଟିକେ ବଡ଼୍ ହଉ ଆର୍ ତାକେ ଏନ୍ତା ଛାଡ଼ମି ବୋଲଛେଁ। ତ ଜାନିଛନ୍ କିନି, ଏନ୍ତା ବର୍ଷା ଯେନ୍ ଦେଇଥିଲା କିନି ଧୁଇଲ୍ ଧୁଇଲ୍ ହେଇଯାଇଥିଲା। ତ କମ୍ କମ୍ କରି ମଗ୍ରେ ପାଏନ୍ ରଚି ରଚି କରି ଦେଇ ଦେଇ କରି ଢାଲ୍ଲେ ଯିକରି। ତ ଇନ ବାପା ବୋଲଛନ୍ ଯେ ମୋର୍ ସେ ଯେନ୍ ଗୁଟେ ଗୁଟେ କାଗଜ୍ ନାଇଁ ଦେଇଥିଲେ କେଁ ଭୋଟର୍ ମନ୍କେ, ତ ହେଇଟା, ହେ ନମ୍ବର୍ କାହିଁ ଗଲା, ସେ କାଗଜ୍ କାହିଁ ଗଲା ଯେ ବୋଲିକରି ହେଟା ପଚରୁଥିଲେ। ତ ମୁଇଁ ତମର୍ ବହକେ ଶଙ୍ଖକେ ଦେଇ ଦେଇଛେଁ ନା, ଯ ମାଙ୍ଗବ ବୋଲିକରି ହେଟା କହି ଦଉଥିନି। ତାପରେ ଇନ ଫଟେ ଫଟେ କରି ଯଦି ଦେବ ବେଲେ ଯିକରି ଢାଲି ହଉଛେ, ଆର୍ ଏକା ସଙ୍ଗେ ଯଦି ଢାଲି ଦେବ ନିକେ ପୁରା ପଚ୍ ପଚି ଯାଉଛେ, ପୁରା ବେଲ୍ ବେଲ୍ ହେଇଯାଇଥିଲା କିନି ବର୍ଷା ଦେଲା ଯେ ହେଥିର୍ ଲାଗି। ତ ଦେଖ, ଆମର୍ କିସ୍ମତ୍ରେ ଇଟା ଲେଖା ହେଇଥିଲା, ତ ଆମେ ଯେନ୍ଟା ବିତି ଯାଇଛେ ସେ ଦିନ୍କେ ନାଇଁ ସୋର୍ କରି କରି ଇଟା ହିଁ ଆମର୍ କିସ୍ମତ୍ ଏ ଭାବି କରି ନାଇକେଁ ଆଗ୍କେ ଆମେ କେନ୍ତା ବେଟର୍ ବନାମୁ, ଇ ଜିନିଷ୍ଟା ଆମେ ଭାବବାର୍ କଥା ଏ। ନାହେଲେ ଦେଖ, ସେ ପୁର୍ନା କଥାରେ ଯଦି ଆମେ ବେଟର୍ରେ ହେଇଥିତୁ, ବେଟର୍ ହେଇ ପାରଥିତା। ଇ ସବୁ ଜିନିଷ୍ ଯଦି ଆମେ ଭାବମୁ ନାଇକେଁ କିଛି ଲାଭ୍ ନାଇଁ ଦିଏ, ସେଟା ମୂର୍ଖ ମାନକର୍ କାମ୍ ଏ, ଜାନିଛ କିନି? ଯେନ୍ଟା ଆମେ ପ୍ରେଜେଣ୍ଟରେ ଯେନ୍ଟା ଅଛୁ ନାଇକେଁ, ଇଟାକେ ଦେଖିକରି ଫ୍ୟୁଚର୍ ଆମେ କେନ୍ତା କରି ଇନୁ ଆର୍ ବହୁତ୍ ବେଟର୍ ବନାମୁ, ଇ ସବୁ ଜିନିଷ୍କେ ଭାବବାର୍ କଥା। ମୁଇଁ ହେନ୍ତା ଭାବସିଁ ବଲ ତ। ନାହେଲେ ଦେଖ, ପୁର୍ନା କଥା ମାନକେ ଭାବି କରି କେନ୍ ଲାଭ୍ ଦେବା କହ? ପୁର୍ନା କଥା ମାନକେ ଭାବି କରି ବସ୍ ମୁଡ଼୍ ଖରାପ୍ ହେବା, ମାଇଣ୍ଡ ଡିପ୍ରେସ୍ ହେବା, ତାର୍ ଛଡ଼ା କିଛି ନାଇଁ ହୁଏ। ତ ହେଥିର୍ ଲାଗି ପୁର୍ନା କଥା ମାନକେ ନାଇଁ ଭାବି କରି ପ୍ରେଜେଣ୍ଟରେ ଜିଅଁ, ଫ୍ୟୁଚର୍ର କଥା ଭାବ ଆରୁ ପାଷ୍ଟକେ ପାସରି ଯିଅ। ମୁଇଁ ହେଟା ହିଁ ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ଆରୁ ଯେନ୍ଟା ବିତି ଯାଇଛେ ସେ ଜିନିଷ୍କେ ସୋର୍ ନାଇଁ କରବାର୍ କଥା। ତ ବହୁତ୍ଟି ଲୋକ୍ ମତେ ସୋର୍ ବି କରାସନ୍ ଆରୁ ବହୁତ୍ଟି ଲୋକ୍ କମେଣ୍ଟ ବି କରି କରି କହେସନ୍, ଲେକିନ୍ ଗଲା କଥାକେ ପାସରି ଯିବାଟା ହିଁ ମୁଇଁ ବେଟର୍ ଭାବସିଁ। ଭୋଟ୍ ଦେଇଯିବ ତାହେଲେ କେଁ ଯେ? ତମକେ ଜଗିଥିବେ କେଁ? 6 ବଜେ ଦେବା ଭୋଟ୍। ବୁଆ, ହେନ୍ତି ହେଲେ ମୁଇଁ 5 ବଜେ ଯିମି ନା ବେଲ୍ ବୁଡ଼ିଆ। ଖରା ତି ନି ଯିଏ। ଆରାମ ସେ ଯିବ। ଗାଡ଼ି ଛାଡ଼ି ଦିଅ। ପୁରା ଝାଲେ ଝାଲ୍ ହେଇଗନି, ପାଏନ୍ ନାଇଁ ଦେବାର୍ ତାଲା ଜିନିଷ୍ ବାକି ଦିନ 6 ବଜେ ପାଏନ୍ ଦେସି, ଆଜ୍ କେତେବେଲକେ ପାଏନ୍ ଦେବା ଯେ କି ଜାନି। ଭୋଟ୍ ଲାଗି ଭେଲ୍ ନାଇଁ ଦେବାର୍ ଆଇଛେ। ପାଏନ୍ ନାଇଁ ଦେଲେ ଫିର୍ ସରକେ ଗାଧି ଯିବାର୍ ହେବା। ଛି, ଅସ୍କଟ୍ ପାଏନ୍। ଗାଡ଼ି ଥାପିଛେଁ ବସ୍। କାଲିର୍ ବାବୁ ଏନ୍ତା ଲୋକ୍ ମାର୍ବଲ ପଥର ଘିନିଥିଲା କେନି କେଁ, ପଇସା ଦେଇ ଦିଥ ହେଁ, ମୁଇଁ ଦେମି ନା ଘରକେ ବେଲାକେ, ଘରକେ ଆସଲା କେ ଧର ଧର ଛେଡ଼ାଲେ ମତେ ବାବୁ ଏନ୍ତା ଲୋକ୍। କ୍ୟା ଖୋ ଜୀବନ। ଚାଲ କେ ତମର ଘର। ଯେତେବେଲେ ଘର୍ ବନା ହେବା କିନି ନନି, ମାର୍ବଲ ପଥରରେ କିନି ମୋର୍ ଇ ସାମାନ ରହବା, ଆରୁ ଇ ଲୋକ୍ କେ ନାଇଁ କେଁ, ଇ ଲୋକର୍ ସାମାନ ଯେନ୍ କେଚରା ଗଦା ଥି ବି ଫିକ୍ମି ସବ୍। ଅଧା ଅଧା ପଇସା ବି ଦୁଇ ଲୋକ୍ କରବାର୍ କଥା ହୋ ମା ହାଁ। ସବୁ ଜିନିଷ୍ ମୁଇଁ ଘିନୁଥିମି କରି। କେତେ ଗହଦି ଗଲା ବୁଆ ମତେ। ପିରାବ ତ ଭଲ୍ କଥା, ଅଧା ପଇସା ଜାନିଥ। ହଏ ହୋ। ହଏ ହୋ। ମାନେ ଜୀବନ, ଜୀବନ, ଭଲେ ବାବୁ ମାଙ୍ଗି ପକାନି, ଜୀବନ, ଏନ୍ତା ଲୋକ ଜୀବନ। ଇଟା କାଏଁ ବସ୍ତାଟା? ଧରି ଧୁରା ଲାଗି କରି, ଜୁଗୁରି ଜୁଗୁରା ଲାଗି କରି ମୁଇଁ ବଟି ବୁଟା ଦେସି ଯେନ୍ତା ତେନ୍ତା କରି। ଇମାନେ ଯାଇ ସାରଲେ ଯାଇକରି ମୋର୍ କାମ୍ ହେସି ବାଗି ଲାଗ୍ସି ମତେ ସବୁଦିନ୍ ବଲ ତ। ନାହେଲେ କିନି ଇ ଲକେ ସେ ଲକେ ସାମାନ ଗଦେଇ ଦିସନ୍, ଘରକେ ବନ୍ଧେଇ ବି ନାଇଁ ପାରେଁ। ତ ଇଟା କହୁଛନ୍ ମତେ, ହେଇ ଦେ ଆମେ ଶାଗ୍ ତୁନ୍ ବିକି ଯାଉଛୁଁ, ଇଟା ସାମାନ ଜୁଗୁରୁଛୁଁ, ଏନ୍ତି ବୋଲି ବୋଲି କହ ବୋଲି। ତ ହେନ୍ତା ବୋଲି ବୋଲି କରି ଏଖା ଦୁଇ ପଇସା କମଉଛେଁ, ଯେତେ ପଇସା ତମେ ନାଇଁ କମଉଥିବ ହେତ୍କି ବି ମୁଇଁ କମଉଛେଁ। ଆରୁ ଇଟା ବେଗ୍‌କେ ଟାମଡ଼ିନି, ସେଟା ଫିର୍ ଟଙ୍ଗା ଗୁଟେ ଥିଲା, ଛି ରେ ଟଙ୍ଗା ଗୁଟେ, ଲାଜ ଲୁଜନା କଥା ଏ ରେ ବେନିଆ, ଏଟା ତାପରେ ଫିର୍ ରଖିଦେନି। ଆର୍ ସବୁ ପଇସାକେ ମୁନାରେ ଧରି ପକେଇଛନ୍ ତାକର୍ ପ୍ୟାଣ୍ଟ ପକେଟ୍‌ରେ ବଲ ତ, ଆରୁ ମୁନାରେ କିନି ଟଙ୍ଗାଟେ ବସ୍ ଖାଲି ଅଛେ। ତ ଚାର୍ନାଟେ ବି ନାଇଁ ଦିଅ ବାବୁ, କଞ୍ଜୁସ୍ ମଖିଚୁସ୍ ବୋଲିକରି ଏନ୍ତା ମୁଇଁ କହୁଥିଲି ବଲ ତ। ତାପରେ ଇଟା ଚାଲଲେ ବିଚରା। ଫାଇନାଲି ପାଏନ୍ ଆସ୍ଲା, ମୋର୍ ଘରର୍ କାମ୍ ବି ସରଲା। ଏବେକା ବସ୍ ନହାଏଙ୍ଗେ, ତାପରେ ବସ୍ ରେଡି ହେଇକି ରିଲ୍ସ ଚାର୍ ପାଞ୍ଚଟା ବନାମି ଆର୍ ଯିମି ଭୋଟ୍ ଦେଇ। ଖାଇବାରଟା ବି ବନାବାର ଅଛେ ମତେ, ଜାନୁଛ। ମୋର୍ ପିଲା ଛୁଆକେ ସବୁଦିନ କିଛି ନୂଆ ଦରକାର। ଆରୁ କାଲି ଦେବ୍ କାଁ ବୋଲଛନ୍, ଖିରି ମାନେ ବନଉଛ, ପିଠା ମାନେ ବନଉଛ, ଆମକେ ନି ଦେବାର୍ ବୋଲଛନ୍। ନା, ପିଠା ଖାଲି ବନେଇଥିନି, ଖିରି ତ ସକାଲେ ବନେଇଥିନି। ମୁଇଁ ଖାଇବି ଆର୍ ନାଇଁ ଭଲସେ କରି, ଦାନ୍ତ ଦୁଖୁଛେ ବୋଲି କରି ବଚିଛି, ନାଇଁ ହେଲେ କି ମୁଇଁ ହେଟା ଖିରି ବି ଖାଇ ଦେଇଥିନି। ବେନି ଏଟା। ତାପରେ ତମେ ବିରି ବଡ଼ା ସିଙ୍ଗଡ଼ା ମାନେ ବଜାରେ ଯାଇକରି ଖାଉଛ ଯେ ଆମକେ ଆନି ଦଉଛ କେଁ? ଆରୁ ଆଇ ମାନସି ଆଜ୍ଞା ପଚରାବ ତ କେନ୍ତା କରସନ୍ ଯେ ସବୁଦିନ କିଛି ଅଲଗ୍ ଖାଏମୁ ବୋଲିକରି କହେସନ୍। କେନ୍ତା କରତି ନାଇଁ ବନାତି। ମୁଇଁ ନାଇଁ ଖାଏ ଯେ ହେନ୍ତା କାଲକେ ନି ରାନ୍ଧେନା, କିଛି କାମ୍ ବି ନାଇଁ କରେ ନା। ହଁ, ଥାଉ ଥାଉ ବୋଲଛେ। ମରିଯିବ। ମୋର୍ କିନି ଜିଭ୍ ପୁରା ବେବଲେ ଯାଉଛେ। ଫୁଲି ଯାଇଛେ। କାଲି ଲବଙ୍ଗ ତେଲ୍ କି ଚାବନି ଆର୍ କିନି, ହେ ସଙ୍ଗେ ଶୁଇ ପଡ଼ନି। ହେ ସଙ୍ଗେ ଶୁଇ ପଡ଼ନି ଯେ କିନି ପୁରା ମାନେ ମୋର୍ ଜିଭ୍ ପୁରା ଫୁଲଲା ବାଗି ଲାଗୁଛେ, ଆର୍ ମୋର୍ ଟୁଣ୍ କିନି ପୁରା ମାନେ କିଛି ଗୁଟେ ଅଲଗ୍ ଅଲଗ୍ ଲାଗୁଛେ ଜାନିଛ। ଦାଁତ୍ ଦୁଖୁଥିଲା, ସେ ସଙ୍ଗେ ଲବଙ୍ଗ ତେଲ୍ କି ଚାବନି, ସେ ସଙ୍ଗେ ଦେନି ଶୁଇ ଆରୁ ନାଇଁ କହନା, ରାତି ଦିନ ଭିତରେ ଜଲୁଥିଲା ମତେ ଦାଁତ୍, ମାନେ ମୁହଁ ସାରା ଜିଭ୍ ଜୁବା ସବୁ ଝି। ସୋ ପହେଲା ଗାଧସି, ତାପରେ ଆପଣମାନଙ୍କର ସହ କଥା ହଉଛେଁ। ସୋ ମୁଇଁ ଗାଧି ବୁଡ଼ି ସାରଲି ନା, ଆରୁ ଭୋଟ ଦେଇ ତ ନାଇଁ ଯାଏ ମୁଇଁ ଇଛନ୍, କାରଣ ବହୁତ ଭିଡ଼ ଅଛନ୍। ତ ଇ ଟାଇମ୍ରେ ମୁଇଁ ନାଇଁ ଯାଏ, ମୁଇଁ 12 ବଜିଆ ଟାଇମ୍ ଯିମି, ଯେତେବେଲେ ଲୋକମାନେ ଖାଇକି ଯାଏସନ୍ କିନି, ହେତେବେଲିଆ ଯିମି। ମାନେ ଦେଖ, ଲୋକ୍ ଭୋଟ ଦେଇ ଆସିଥିଲେ ବି ତ ଥକି କରିକିନି ନାଇଁ, ଆମେ ଭାତ ଭୁତା ବି ଖାଇକରି ଆସେ। 11, 10, 12 ଏନ୍ତା ଟାଇମ୍ରେ ଯିମି ମୁଇଁ। ତ ଏବେ ଯାଏସି, ପିଠା ପିଠା ଟିକେ ବନାମି। ଚାହା ପିଇମା ଇଛନ୍, ପଇସା ପରେ କୁରକୁରି ଚକୋଲେଟ୍ ଘିନି ଘିନି ଖାଉଛି ଆରୁ। କାଲି ଆମର୍ ଅଂଶିକାର କେତେ ଗୁରା ମୁଇଁ ଭିଡ଼ିଓ ଦେଖିନି। ଆମର୍ ଅଂଶିକା କେନ୍ତା କରେନୁ ଛୋଟ୍ ବେଲେ, ଛୋଟ୍ ବେଲେ, ଛୋଟ୍ ବେଲେ? ଦେଖିଦେନି ତତେ, କେନ୍ତା କରୁନି, କେନ୍ତା କରୁ, କହ ତୁ, କହ ତୁ। ଏଛେନ୍ ଯିବୁ, ପାଉଡର କ୍ରିମ୍ ଟିକେ ଘଷି ହେବୁ, ଟିକା ଲିପଷ୍ଟିକ୍ ଟିକେ ଲଗାବୁ, ଆର୍ ହେ ଆଡ଼େ ଚାହା ପିଇ ସାରଲେ ଆମେ ଭୋଟ ଦେଇ ଯିମୁ। ହଁ। ବୁଝିଲୁ? ଆର୍ ମେହେନ୍ଦି ଲଗେଇଦେବୁ, ହେ ଆଲୁ ମେହେନ୍ଦି ଘିନମୁ। ପଇସା ଦେ। ନାଇଁ କାଜୁ କୁଡ଼ି ଲଟା। କୁଡ଼ି ଚୁପମୁ କାଏ? ଆଚ୍ଛା। ତୋର ବାପା ଆମକେ ଚୁପବେ, କୁଡ଼ିର ପଇସା ନାଇଁ ଦେବାର ତୋର ବଡ଼ମା ଘରକେ। 20 ଟଙ୍କା। ଦେଖ ନା, କୁଡ଼ି ନା ଗଲାଲା ପଇସା ଫଟାଲା ଯେ। ସେ ଦିନ। ଆମର ଅଂଶିକା ଛୋଟ ଥିଲା ବେଲେ କିନି, ଆଛୁ ମାମା, ଆଛୁ ମାମା, ଆଏ, ଆଏ, ଆଏ କରି। ଛୋଟ ଥିଲା ବେଲେ ନେ? ସବୁ କଥା ଜାନୁ ସେ ନା, ବଦମାସ ବେଲୁ ଯେ। ଚାଲ, ମୁଇଁ ପିଠା ବନେଇ ଯାଉଛେଁ। ପିଠ, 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 ପିଠ ବନେଇ ଯାଉଛେଁ, ପିଠ। ଛାଡ଼ ନା। ଯା, ପାଉଡର କ୍ରିମ୍ ଟିକେ ଘସ୍। ନାଇଁ। ଘିସ୍, ଘିସ୍ କେ ଘିସ, ଘିସ, ଇସ୍, ଇସ୍। ଭୂତ ବନବା ବି ନାଇଁ ଦିଦି। ଯା, କୁରି ଦେମି ମୁଇଁ ପଛକେ, ବେଲ୍ ଟିକେ ଶୁଖୁ। ମୁଇଁ ଭୂତ ବନବା ଲଉଛେଁ। ଭୂତ ବନଉଛେଁ। ଆର୍ ପାଉଡର କ୍ରିମ୍ ଟିକେ ଲଗା। ଭୋଟ ଦି ଯିମା ଦେଖ। ଚକୋଲେଟ୍ ଗୁଟେ ମାଗିଦେମି ତତେ ହେନ। ମୋର୍ କଲଗେଟ୍ କେ କିନି କେନ୍ତା ବେଟି ନି ବଲା। ବଡ଼ଟା ସେ ବଡ଼ କଲଗେଟ୍, ମାନେ ଛୋଟଟା। ହଁ। ଛୋଟଟା କିନି ଆୟୁ ଅଂଶିକା ଘସନ୍ ଟା, ବଡ଼ଟା ମୁଇଁ ଘସସି କିନି। ତ ବଡ଼ଟା ଏଥର ସେ ସେନ୍ସୋଡାଇନ୍ର ଗୁଟେ ଆଣିଥିଲି ମୋର୍ ଦାଁତ ଦରଦ ଲାଗି କିନି, କିଏ ଗୁଟେ ବେଟି ନି ଗଲା ମୋର୍ କଲଗେଟ୍ କେ। ସେ ଏତେ ବଡ଼ କଲଗେଟ୍ ନାଇଁ, ମତେ ଟେନସନ୍ ଲାଗି ଯାଏସି। କି କାହାକେ ଗୁଏଲ୍ ଦେମି, ଗୁଏଲ୍ ଦେଲେ ବି ତ ଯାହାକେ ଜାନି ନାଇଁ ଥିବ, ନିଛେ ବୋଲିକରି କାଣା ଗୁଏଲ୍ ଦେବ। ତ କେନ୍ତା ହେଇକରି ପଡ଼ିଛେ, ପଛ୍ ଆଡ଼େ ଜାନୁଛନ୍ ତ। ତ ପହଲା ମୁଇଁ ଚାହା ଟିକେ ବନାସି, ପିସି, ଆରୁ ରୁଖା ପିଠା ଟିକେ ବନାସି। ତ ଇଚ୍ଛା ଅଛେ ବୋଲେ ତ ହେଥିର୍ ଲାଗି। ତ ସେନ ଟିକେ ସ୍ମେଲ୍ ଆସୁଛେ ନା, ଯେନ୍ ଦିନ ଗୁଟେ ମୁଇଁ ନାଇଁ ଧୁଇଲି କିନି, ତାର୍ ଆର ଦିନେ ଧୁଇଲି, ଯେନ୍ ବିରି ଚାଉଲ୍ କେ କିନି ସେନ ଟିକେ ସ୍ମେଲ୍ ଆସୁଛେ, ତ ସେ ସ୍ମେଲ୍ କେ ଟିକେ କମ୍ କରବାର୍ ଲାଗି କିଛି ଗୁଟେ ଯୁଗାଡ଼ ମାରସି। ଆରୁ ଚାଲନ୍, ଭିଡ଼ିଓରେ ଆପଣମାନଙ୍କର ସାଙ୍ଗେ କଥା ହେସି, ତାପରେ ଭୋଟ ଦେଇଯିମା। ଆପଣମାନଙ୍କର ସାହି ଭୋଟ ସରଲା ନା କେନି ଯେ ଜରୁର ସେ ସେୟାର କରବେ। ଆର୍ ଆପଣମାନେ କେନ୍ ମାନେ ଚିହ୍ନରେ ଭୋଟ ଦେଇଛନ୍ ଆରୁ କେନ୍ ଚିହ୍ନ ଜିତିଛେ, ଜରୁର ସେ ସେୟାର କରବେ ମୋର୍ ସାଙ୍ଗେ। ରୁଖା ପିଠା ବନାବାର୍ ଲାଗି କିନି ପହଲା ଚିନି ଦେଲି, ଚିନିରେ ଇଟା ଇଲାଇଚି ଆର୍ ଲବଙ୍ଗ କରିଦେମି, ଯେନ୍ଟା କି ସେ ଟେଷ୍ଟ ସ୍ମେଲଟା ନାଇଁ କେଁ ପଲେଇ ଯିବା। ତ ଇଟା ଦେଖୁଛନ୍ ତ, ବାଟି କରି ରଖିଥିଲି ଯେନ୍ଟା ଅଳ୍ପ ଟିକେ ଅଛେ, ପାଏନ୍ ହେଇଗଲା ନା, ଫ୍ରିଜରେ ରଖିଥିବାର କାଢ଼ିଦେବ ନାଇଁ ପୁରା ପାଏନ୍ ହେଇଯାଏସି। ତାପରେ ଇଟାକେ ପାଉଡର କରିକରି ଆନଲି, ଗୁଲି ଦେମି, ଦୁଇଟାକେ ମିକ୍ସ କରି କରି ଚିନି ଆର୍ ହେଟାକେ ଦେଇଦେମି। ଆର୍ ଇଥର କିନି ଚାଉଲ୍ ଟିକେ ଅଧିକା ଦେଇଛେଁ ମୁଇଁ, ଏନ୍ତା ବିରି ଟିକେ କମ୍ ଥିଲା କିନି ତ ଚାଉଲ୍ ଟିକେ ଅଧିକା ଦେଇଛେଁ। କେନ୍ତା ବନବା ଯେ କେଜାନି, ଗଲା ଥରଟା ତ ଭଲ୍ ନାଇଁ ବନିଥିଲା ଜିନିଷ କିନି, ଇଥରଟା ବି କେଜାନି। ତ ଇନ ତେଲ୍ ଦେଇଦେନି କଢ଼େଇରେ, ତେଲ୍ ଗରମ୍ ହେବାର୍ ତକ୍ କିନି ଇଟାକେ ଟିକେ ମିକ୍ସ କରିଦେସି, ଭଲସେ କରି ଫେଣ୍ଟି ଦେସି। ପୁରା ପାଏନ୍ ପାଏନ୍ ହେଇଯାଇଛେ, ଚିନି ଦେଇଦେଲାକେ ତ ଆର୍ ଟିକେ ଅଧିକା ପାଏନ୍ ହେଇଯାଇଛେ। ତ ଚାଲନ୍ ଫିର୍ ବନାବାର୍ ଷ୍ଟାର୍ଟ କର୍ମା ରୁଖା ପିଠା। ଆର୍ ଦେବକେ ମୁଇଁ କିନି କାଏଁତିଲେ କୋତିନି ମାର୍ବଲ ପଥର ଆମେ ଘିନିଛୁଁ, ମୁଇଁ ଆପଣମାନଙ୍କୁ ଆଗକେ ଭିଡ଼ିଓରେ ଦେଖାମି। ତ ସେ ମାର୍ବଲ ପଥର ଘିନଲି ଯେ କିନି, ତ ପଏସା ଦିଆସ ବେଲେ। ତ ମତେ ତ କେବେ ବି ପଏସା ଆନିକରି ଦିଅନ୍ ନାଇଁ, ତ ମୁଇଁ କହେଲି ଯେ ହେତେ ଲୋକର୍ ଭିତରେ ଥୋଡ଼ି କହେମି କେଁ କହ, ଆପଣମାନଙ୍କର ସଙ୍ଗେ ସିନା ସେୟାର କରିଦେସି। ତାପରେ ମୁଇଁ କହେଲି ଯେ ପଏସା ଦେଇଦିଥ, ମୁଇଁ ଘରକେ ଗଲେ ଦେମି। ତ ଯେନ୍ତା ନିକେ ମୁଇଁ ଘରକେ ଆସି ନାଇଁ ଥାଇ ତାହେଲେ, ଏ ଝିଲି ସେ ପଏସା ଦିଅ, ଏ ଝିଲି ପଏସା ଦିଅ। ମାନେ କାଲିନୁ ଏତେ ବତରେ କଲ୍ କଲ୍ କଲେ କିନି ସାଙ୍ଗେ ସାଙ୍ଗେ ସେ ପଏସାକେ ମୁଇଁ ଦେଇଦେନି, ଧର ପଛେ ରେ ବୁଆ, ତମେ ନିଅ ଆର୍ ଯଅ ପଛେ, ଆର୍ ମତେ କଲ୍ କଲ୍ ନାଇଁ କର ବୋଲିକରି। ତାର୍ ପରେ ଯାଇକରି ଜାନିଛ ସେମାନେ ତୁମ୍ ପାଇଛନ୍। କାଣା କରବ ଏନ୍ତା ମଣିଷଟେ? ମାନେ ମାର୍ବଲ ପଥର ସେଟା ଫେର୍ କେନ୍ଥିର୍ ଲାଗି ଘିନିଛୁଁ, କେନ୍ତା ମାର୍ବଲ ପଥର ଏ ସେଟା ବି ଆପଣମାନଙ୍କୁ ଦେଖାମି। ଆପଣମାନଙ୍କର ସାଇଡ଼୍ ଯଦି ମିଲସି ତ କେତେ ଟଙ୍କାରେ ଯେ କିନି ସେଟା ବି ମତେ ନିଶ୍ଚୟ ସେୟାର କରବ। ତ ଇନ ରୁଖା ପିଠା ଯେନ୍ ବନାନି କିନି ପାଏନ୍ ହେଇଥିଲା କି କାଏଁ ଯେ ହେଥିର୍ ଲାଗି କେନ୍ତା ଯେ ମୁଇଁ କହି ନାଇଁ ପାରେ କି ଫ୍ରିଜରେ ରଖବାର୍ ସୁତୁନ୍ ଯେ ବୁଆ, ଏଇ ଗଲା ଥର ବି ହେନ୍ତା ହେଇଥିଲା, ଏଥର ବି ହେନ୍ତା ହେଲା। ମାନେ ଯେନ୍ ଫୁଲି ଆଏସି କିନି ହେନ୍ତା ତ ନାଇଁ ହେଲା। ଆଘ ଯେନ୍ ମୁଇଁ ବନା ହେ କିନି ପୁରା ଫୁଲି ଆସେ, ଲେକିନ୍ ଏବେ ହେନ୍ତା ନାଇଁ ହେବାର୍। ତ ମୁଇଁ କେନ୍ତା ଏନ୍ତା ହେଲା ଯେ ବୁଆ ମୁଇଁ ହେଟା ବୁଝି ନାଇଁ ପାରବାର୍। ବାକି ଇଥି ତେଲ୍ ବହୁତ୍ ପିଇସି ରେ ବୁଆ, ତେଲ୍ କି ତେଲ୍ ଖାଲି ପିଇଦେଲା ମୋର୍ କହନି ନା। ଫାଇନାଲି ପାଞ୍ଚଟା ପିଠା ବନେଇ ପକେଇଛେଁ। ଆଜିର ପାଗ୍ ଏକ ନମ୍ବର ମସ୍ତ ହେଇଛେ ରିଲ୍ସ ବନାବାର୍ ଲାଗି। ତ ବନେଇ ତ ସାରଲି, ମତେ ଲାଗ୍ସି ଯେ କିନି ଫ୍ରିଜରେ ରଖଲାଟା ଆକ୍ଚୁଆଲି ଏନ୍ତା ଟିକେ ଭଲ୍ ନାଇଁ ବନେ, ଏନ୍ତା ଲାଗଲା ମତେ, ହେନ୍ତା ଲାଗଲା ବଲ। ତ ଗଲା ଥର ବି ହେନ୍ତା ହେଇଥିଲା, ଏଥର ବି ହେନ୍ତା ହେଇଥିଲା। ଆଗେ ଯେବେ ବନା ହେ କିନି କେତେ ଭଲ୍ ଫୁଲା ଫୁଲା ବନେ, ଏବେ ଏଇଥର ନାଇଁ ଫୁଲବାର୍ କିନି, ତ ହେଥିର୍ ଲାଗି ମତେ ହେନ୍ତା ଲାଗୁଛେ, ଫ୍ରିଜରେ ରଖିଦେଲେ ସାଦ୍ ଭଲ୍ ନାଇଁ ବନୁଛେ ବାଗି ଲାଗୁଛେ। ତ କୋଇ ନାଇଁ, ଖାଇବାର୍ ଅଛି ଆମକେ। ତ ରିଲ୍ସ ବନାବାର୍ ଲାଗି ବହୁତ ସୁନ୍ଦର ପାଗ୍ ହେଇଛେ, ମୁଇଁ ଟ୍ରାଏ କରମି ଆଜ୍ 10-20ଟା ରିଲ୍ସ ବନାବାର୍ ଲାଗି। ପହେଲା ତ ଇ ଶାଢ଼ୀରେ ବନାମି, ଫିର୍ ଶାଢ଼ୀ ଚେଞ୍ଜ କରିକି ବନାମି। ତ ଏତେ ସୁନ୍ଦର ମୌସମ ହେଇଛେ, ତ ରିଲ୍ସ ତ ବନାନା बनता है ना। ତ ସରଲା ମୋର, ଏବେକା କପଡ଼ା ଟିକେ ଅଖଲାମି, ଯାଏସି ଭାତ୍ ପହେଲା ବସାମି, ତାପରେ କପଡ଼ା ଅଖଲାମି ବୋଲ ତ। ତାପରେ ଯିମା ଖାଇ ପିଇ କରି ଭୋଟ ଦେଇ, ଭୋଟ, ଭୋଟ, ତାପରେ ସରିଯିବା ଭୋଟ ବି ଅଳ୍ପ ଦିନ ଭିତରେ। କେନ୍ ପାର୍ଟି ଜିତବା ଯେ କି ଜାନି, ଯେନ୍ ଜିତଲେ ବି ଠିକ୍ ଅଛି, ଆମର୍ ଲାଗି କାଣା ହେ। ବାକି ଆମର୍ ହାତେ ଅଛି, ଆମେ କାହାକେ ଆମର୍ ନେତା ବନାମୁ, ହେ କି ନି? ଯେନ୍କି 5 ବର୍ଷ ଆମର୍ ଉପରେ ଶାସନ କରବା, ଆମେ ଭୋଟ ଦେଇକରି ଜିତାମୁ ଆରୁ। ତ ଫ୍ରେଣ୍ଡସ୍, ଏବେକା ସଫା କରବା ଟାଇମ୍ ଆସିଗଲା, ଆରୁ ସବୁକେ ବିଛି କରି ଯାଇଛନ୍, ତ ସବୁକେ ତରା କୁଟାକେ କରି କରି ଉଜା ବନ୍ଧା କଲେ ଯାଇକରି। କେନ୍ ଲୋକ୍ ଆସିଗଲେ ମୁଇଁ ଲାଜ୍ ଲୁଜ୍ ନାଇଁ ମୋର୍। ଯଦି ୟୁଟ୍ୟୁବ୍ ଭିଡ଼ିଓ ଦେଖିକରି କେନ୍ ଆସିଲେ ଲାଜ୍ ଲୁଜ୍ ନାଇଁ ଭାବସିଁ, ଆର୍ ଏଖା ମୁଇଁ ସବୁବେଲେ ସଫା ସୁତରା କରିକିନା ରଖୁଥିସି। ତ ଇନ କପଡ଼ା ଲତା ଗୁଟେ ଚୌକି ଗଦା ହେଇଛେ, ସେଟାକେ ଚହତିମି। କୁବି ଅଛେ, ପକା ହେଇଛେ ହେ ସାଙ୍ଗେ ତଲେ ନା, କୁବି ମନକେ ବି କେରେଟ୍ ଥି ରଖିଦେସି। ପର୍ଦା ଖାପି ଦେଲେ କିନି ଟିକେ ସୁନ୍ଦର ଦିଶସି, ହେଥିର୍ ଲାଗି ପର୍ଦା ହିଁ ବନେଇଛେଁ, ଲେକିନ୍ ପର୍ଦା ଲାଗି ବି ଥରେ ମୁଇଁ ଗୁଏଲ୍ ଖାଇଛେଁ, ପର୍ଦା ଟାନୁଛୁ ବୋଲିକରି। ତ ଯେନ୍ ଅବସ୍ଥା ଥିସି କିନି, ସେଥି ପର୍ଦାଟେ ଟାନି ଦେଲେ କିନି ସେ ଜିନିଷଟା ନାଇଁ ଦିଶେ, ତ ଭଲ୍ ଲାଗ୍ସି କହ, ହେଥିର୍ ଲାଗି। ତ ଏଇ ଯେନ୍ ମାର୍ବଲ ପଥର ଆପଣମାନେ ସାଇଡ଼୍ରେ ଯେନ୍ ମୋର୍ ରାଇଟ୍ ସାଇଡ଼୍ରେ ଯେନ୍ ନାଇଁ ଦେଖୁଛନ୍, ହେଟା ହଉଛେ ମାର୍ବଲ ପଥର। ତ ଛୋଟ୍ ସାଇଜ୍ର କିନି ଆମେ ଘିନଲୁ, 200, 150 ଟଙ୍କା ପଡ଼ଲା, ଟିକେ ବଡ଼୍ ସାଇଜ୍ର କିନି 200 ଟଙ୍କା ପଡ଼ଲା। ତ ଟୋଟାଲ୍ 1050 ଟଙ୍କା ପଡ଼ଲା। ତ ଦେଖିପାରୁଥିବେ ଆପଣମାନେ, ଆରୁ ଆପଣମାନଙ୍କ ସାଇଡ଼୍ କେତେ ଟଙ୍କା ପଡ଼ସି ଯେ କହେବେ ଜରୁର ସେ, ମୋର୍ ସାଙ୍ଗେ ସେୟାର କରବେ। ଇଟା ବୁଲେଇ ଆନିଥିଲେ କିନି, ହେଥିର୍ ଲାଗି ଇଟା ଦେଖିପାରୁଥିବେ ଆମେ ଘିନି ପକେଇଛୁଁ, ଛଅ ପିସ୍ ଘିନି ପକେଇଛୁଁ ବଲ। ତ 600 ଆରୁ 450 ଟଙ୍କା ଏନ୍ତା। ତ ଇଟାକେ ମୁଇଁ ଖାପି ଦେନି, ଏବେ ଦେଖ କେନ୍ତା ଦିଶଲା ହେ, ଆଘୁ କେନ୍ତା ଦିଶୁଥିଲା। ପର୍ଦା ଟିକେ ଖାପି ଦେଇଥିଲେ କେତେ ସୁନ୍ଦର ଦିଶୁଥିସି। ତ ଇନ ସବୁକେ ଏବେ ଖୁଚା ସରା କରି କରି ସବୁ କାମ୍କେ ସାର୍ମି, ତାପରେ ଚୁଆଁଶାଲ୍କେ ଯିମି। ଆରୁ କପଡ଼ା ଲତା ଅଖଲା ଉଖଲି ସାରି ଦେଇଛେଁ ନା ସାୟଦ୍, ତ ନାଇଁ, ନାଇଁ, କପଡ଼ା ନାଇଁ ଅଖଲେଇଥିନି, ସନ୍ଧ୍ୟାକେ ଅଖଲାମି, ଏବେକା ନାଇଁ ଅଖଲା ହେନା। ଇନ ଦାଏଲ୍ ଆର୍ ଭାତ୍ ଟିକେ ରାନ୍ଧସି। ଆଜ୍ ପୁରା ବାଦଲ୍ ପାଗ୍ କରିଛେ, କେତେ ଭଲ୍ ପାଗ୍ କରିଛେ। କେନ୍ଥିର୍ ଲାଗି ଏତେ ଭଲ୍ ପାଗ୍ କଲା ଯେ ବଢ଼ିଆ ବି ହେଲା ବୁଆ, ଯାହା ବି ହେଲା, ଭୋଟ୍ ହେଲା ବେଲ୍କେ ବଏନି ମୁଇଁ। ଭିଡ଼୍ ଭାଡ଼୍ ଜାଗା ଥି କିନି ବାଦଲ୍ ପାଗ୍ କରିଛେ ବେଲ୍କେ ଭଲ୍ ଲାଗ୍ବା। ତ ଏନ ଆମର୍ ଅଂଶିଆ କଲା ଖେଲିକରି ଆସିଥିଲା, ତାହାକେ ଧୁଇଦେନି, ଚଉଲ୍ ଦାଏଲ୍କେ ଧୁଇନି, ଆର୍ ନେସି ଆରୁ ବସେଇଦେମି, ଆର୍ ଆଏଜ୍ କିନି ରିଲ୍ସ ଭିଡ଼ିଓ ବନାମି। ଆରୁ ଇନ ଦେଖିପାରୁଥିବେ, ମୁଇଁ ବସେଇ ଦେଇକରି ଆସ୍ନି, ଆରୁ ଦୁଇଟା ଶାଢ଼ୀ ଆନିଛେଁ। ତ ମୁଇଁ ଆଏଜ୍ ଗୁଟେ ଅଲଗା ଟାଇପ୍ର ଶାଢ଼ୀ ପିନ୍ଧ୍ମି ବୋଲି ଭାବୁଛେଁ, ଦୁଇଟା ଶାଢ଼ୀକେ ନେଇକରି। ତ ଆପଣମାନଙ୍କର ସଙ୍ଗେ ସେୟାର କରମି, କେନ୍ତା ଦିସ୍ମି ଯେ ଆପଣମାନେ ଜରୁର ସେ ମୋର୍ କମେଣ୍ଟ ଜରିଆରେ ମତେ ଜଣାବେ। ତ ରେଡି ହେଇଗନି ମୁଇଁ, ଦେଖିପାରୁଥିବେ। ଆରଟା ଶାଢ଼ୀ ବହୁତ ଲମ୍ବା ହେଲା, ତ ଗୁଟେ ଶାଢ଼ୀକେ ମୁଇଁ ଘାଗରା ବାଗି କରି ପିନ୍ଧିଛେଁ ଆର୍ ଉପରେ ଉଢ଼ନିଟେ ଧରିଛେଁ। ତ ପୁରା ଫୁଲ୍ ଲୁକ୍ ଆପଣମାନଙ୍କୁ ଦେଖଉଛେଁ, କେନ୍ତା ଲାଗୁଛେ ଜରୁର ସେ ବତାବେ ମତେ। ତ ଜଲ୍ଦି ସେ କରି ମୁଇଁ ରେଡ଼ି ହେଇଯାଏସି। ଇନ ମୋର୍ ଅଂଶିକା ଆସିକରି ମତେ ଡିଷ୍ଟର୍ବ କରୁଥିଲା, ତ ତାହାକେ ବି ଝେଲୁଛେଁ, ଆର୍ ଇଆଡ଼େ ମୋର୍ ମେକଅପ୍ ବି କରୁଛେଁ। ଦେଖୁଛନ୍ ତ, ମୋର୍ ପୁରା କାର୍ବନ କପି ଏ। ଯଦି ଆପଣମାନଙ୍କୁ ଇ ଶାଢ଼ୀଟା ମୁଇଁ କେନ୍ତା କରି ପିନ୍ଧିଛେଁ ଜାନବାର୍ ଅଛେ, ମତେ କମେଣ୍ଟ କରବେ। ମୁଇଁ ଇଟାର୍ ଭିଡ଼ିଓ ବି ଆନିକରି ଆସ୍ମି। ତ କାନର୍ ବଡ଼ ବଡ଼ଟା ପିନ୍ଧି ପକେଇଛେଁ, କାନ୍ ବହୁତ ଦରଦ ହଉଛେ ମୋର୍, ଜାନିଛ। ଇ କାନର୍ ତ ପିନ୍ଧିଥିନି ଆର୍ ମତେ ଯେନ୍ ଘିଚି ଦେଲେ କାନ୍କେ କିନି, ହେଥିର୍ ବହୁତ ଦରଦ ହଉଛେ। ତାରପରେ ମଙ୍ଗଳସୂତ୍ର ଲଗେଇ ପକାନି, ମଙ୍ଗଳସୂତ୍ର, ତାପରେ ଚୁଡ଼ି ଆରୁ ଦୁଇ ଦୁଇ ବଡ଼ ଚୁଡ଼ି। ଦେଖୁଛେ, ଆମର୍ ବେଙ୍ଗଟି ବି ଡିଷ୍ଟର୍ବ କରସନ୍ ଆର୍ ମୋର୍ ଅଂଶିକା ବି ଡିଷ୍ଟର୍ବ କରସି। ତାପରେ ଚୁଡ଼ି ଲଗେଇ ପକାମି, ହେଦିନ ଯେନ୍ ଘିନିଥିନି କିନି, ହେଇ ଚୁଡ଼ି ଏଖା ଲଗାମି। ତ ସବୁ ଚୁଡ଼ିକେ ନାଇଁ ଲଗା ହେଁ, ସବୁ ଚୁଡ଼ିକେ ଯଦି ମୁଇଁ ଏବେକା ୟୁଜ୍ କରି ପକାମି, ସାବିତ୍ରୀ ବ୍ରତରେ ମୁଇଁ କାଣା ପିନ୍ଧମି? ସାବିତ୍ରୀ ବ୍ରତ ବି ତ ଆଗ୍କେ ଆଗ୍କେ ଆସୁଛେ, କେତେ ଖର୍ଚ୍ଚା କରମି ବାବୁ ଦେବ୍ର। ଯଦି ଲମ୍ବା ଆୟୁ ଲାଗି ଯଦି ମୁଇଁ ବ୍ରତ ରଖ୍ମି, ଫେର୍ ତାକର୍ ହେତ୍କି ବତରେ ଖର୍ଚ୍ଚା କରାମି ବିଚରା। ହେନ୍ତା ବି ମତେ ଖର୍ଚ୍ଚା ପାନି ତ କିଛି ଦିଅନ୍ ନାଇଁ, ଜିନିଷ କିନି ମୋର୍ ପଇସାରେ ହିଁ ମୁଇଁ ସବୁ କିଛି ଘିନ୍ସି, ତ ହେଥିର୍ ଲାଗି ଥେଇ ଦିଅ। ତ ଇ ଚୁଡ଼ି ମାନକେ ବହୁତ୍ ଲୋକ୍ ପସନ୍ଦ କଲେ, ବହୁତ୍ ଲୋକ୍, ଆରୁ ବହୁତ୍ ଭଲ୍ ଦାମରେ ମିଲଲା ବୋଇଲେ। ଟିଟଲାଗଡ଼ରୁ ତ ବୁଆ ଗୋ ଛିନ୍ ନାଇଁ ପାର, ସତ୍ କହେଲେ ହେବା। ଆମର୍ ଇନେ ତ ବହୁତ୍ ଶସ୍ତା ଏ, ମତେ ହେନ୍ତା ଲାଗ୍ସି। ହେଥିର୍ ଲାଗି ମୁଇଁ ଟିଟଲାଗଡ଼ରୁ କିଛି ବି ନାଇଁ କିଣେ ଜିନିଷ। ତାପରେ ଲିପଷ୍ଟିକ୍ ଲଗେଇ ପକାନି, କାରଣ ୟୁଟ୍ୟୁବ୍, ଇନଷ୍ଟାରେ ଯଦି ଆମେ ରିଲ୍ସ ଭିଡ଼ିଓ ବନଉଛୁ, କିଛି ଆବଶ୍ୟକ ନାଇଁ, ବସ୍ ଖାଲି ଲିପଷ୍ଟିକ୍ ଟିକେ ଲଗେଇ ଦିଅ, ପାଉଡ଼ର ଟିକେ ଯଦି ହଉଛେ ବି ଲଗେଇ ପକ, ସରଲା। ବାକି ତ ବାକି କାମ୍ ଫିଲ୍ଟର କରିଦେସି। ତମକେ କଜଲ ଲଗାବାର ଅଛେ, ଆଇଲାଇନର ଲଗାବାର ଅଛେ, ଆଇବ୍ରୋ ଲଗାବାର ଅଛେ, ଯାହା କରବ ତମକେ ଫିଲ୍ଟର ଆନିକରି ଲଗେଇ ଦେବା। ଏତେ ମସ୍ତ ମସ୍ତ ଫିଲ୍ଟର ଆଇସି। ମୁଇଁ ତ ଗୁଟେ ହିଁ ଫିଲ୍ଟର ୟୁଜ୍ କରସି, ଯେନ୍ଟା କି ମୋର୍ ସ୍କିନ୍ ସାଙ୍ଗେ ମ୍ୟାଚ୍ କଲା ବାଗିଟା। ଆର୍ ମୁଇଁ ବାକି କିଛି ବି ଫିଲ୍ଟର ନାଇଁ ଲଗାଏ। ନେଲ୍ ପଲିସ୍ ବି ଟିକେ ଲଗେଇ ପକେଇଛେଁ, ଇଥିର୍ ଲାଗି ମତେ ଫଟୋ ବି ଦୁଇ ଚାରିଟା ଘିଚି ହେବାର ଅଛେ। ଏତେ ସୁନ୍ଦର ଦିଶଲା ଭିତରେ ସିନ୍ଦୁର ଟିକେ ନାଇଁ ଲଗେଇ ପାରବାର୍ ଜିନିଷ। ଯାହା ବି କର, ସିନ୍ଦୁର ଟିକେ ନାଇଁ ଲଗାଲେ ସୁନ୍ଦର ନାଇଁ ଦିସନ୍। ନାରୀର ସୁନ୍ଦରତା କିନି ସିନ୍ଦୁରରୁ ହିଁ ବଢ଼ସି। କେଁ ଯେ ନାଇଁ ଲଗାବାର୍ ସେଟା ମୁଇଁ ନାଇଁ କହିପାରେ ଆପଣମାନଙ୍କୁ। ଫାଇନାଲି ସରଲା ମୋର୍ ଭିଡ଼ିଓ ବନାବାର୍। ଏତେ ମେକଅପ୍ ବୁଆ ଗହଦି ଗଲା ନା, ବାଦଲ କଲା ଦିନୁ ବି ସୁଖ ନାଇଁ ଏ। ତ ଏବେ ଯାଏସି ମୁଇଁ ଚେଞ୍ଜ କରମି, ଆରୁ ଭାତ ପଖାଲ ଟିକେ ଖାଇକରି ଭୋଟ ଦି ଯିମି। ମାନେ ସିଆଡ଼େ ଖାଲି ହେଲେ ନା କି ନାଇଁ ଯିବି, ସେଟା ବି ପତା ଲଗାନା ପଡ଼େଗା ମେରେ କୋ। ତାପରେ ଯିବାର ପଡ଼ବା, ନାହେଲେ ଯାଇକରି ବୁଆ ଇ ଖରା ମାନେ ଇ ଗହତି ନାଇଁ ରହିପାରେ। ଆମର୍ ନନୀ ମା ଭୋଟ ଦି ଯାଇଥିଲେ ଯେ କିନି। ଖୁବ୍ ଗୁରା ପଙ୍ଖା ଅଛି, ସବୁ। ପଙ୍ଖା ଅଛି, ବାହାରେ ଥୋଡ଼ି ଅଛି, ଭିତରେ ସିନା ଅଛି। ପୁରା ମାନେ ଝାଲ ପୁରା ଭିଜି ଭୁଜା କରି ଆସିଲି ଜାନିଛ ସକାଲୁ ସକାଲୁ। ସେଟା ବି ଇଟା ତ 12 ବାଜଲା ନା, ମାନେ 11 ବାଜଲା ନା ବୋଲ ତ ହେନ୍ତା ବି। ତ ଏବେ କେତେ ଗହଦିବା କହ? ସେତେ ସକାଲ ସକାଲ ଯାଇଥିଲେ 7 ବଜାରୁ କିନି, ସେତେବେଲେ ଗହଦି ପୁରା ଭିଜି ଯାଇଥିଲେ, ଶାଢ଼ୀ କପଡ଼ା ସବୁ ଭିଜି ଯାଇଥିଲା। ତ ମୁଇଁ ବି ଯାଏସି। ଆରୁ କେନ୍ତା ଦିଶୁଛି ଯେ କହେବେ। ଯାହା ବି ଲଗାହ, ସିନ୍ଦୁର ଟିକେ ନା ଲଗାଲେ ଭଲ୍ ନାଇଁ ଦିଶେନି। ମଝି ମା'ଙ୍କର କିନା ଭଲ୍ ଦିଶଥିତା, ଫିର୍ ବି ଭଲ୍ ଦିଶଛେ ନା।